ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ ସବୁ କେନ୍ତା ଅଛନ୍? ଆଶା ଯେ ବହୁତ ଭଲ୍ ଥିବେ, ଆଉ ମୁଇଁ ବି ବହୁତ ଭଲ୍ ଅଛେ, ବହୁତ ଖୁସ୍ ଅଛେ, ଆଉ ଆପଣମାନେ ବି ବହୁତ ଖୁସ୍ ଥିବେ ହେନ୍ତା ଲାଗୁଛେ। ଆଉ ବହୁତ ଦିନ ପରେ ଆପଣମାନଙ୍କର ସାଙ୍ଗେ ଦେଖା କରୁଛେଁ, ତ ସେଥିର୍ଲାଗି। ଆଉ ଆଜି ନା ମାର୍ଗଶିର ମାସର ପ୍ରଥମ ଗୁରୁବାର, ଆମେ କାହିଁକି ଝୁଟି କାଟିନୁ ଆଉ କାହିଁକି ପୂଜା କରିନୁ, ଘର ଦୁଆର ଲିପା ପୋଛା କରିନାହୁଁ, ତ ସେଥିପାଇଁ କି ନାଇଁ? ତ ମୁଇଁ ଆଜି ପୂଜା ପାଠ ନାଇଁ କରବାର୍। ଆଜି ଡ୍ୟୁଟି ଯିବାର୍ ଅଛେ, ସେଥିର୍ଲାଗି। ଆର୍ ଦେଖ, ଶ୍ରଦ୍ଧାକେ ଦେଖ, ସେ କେନ୍ତା କରୁଛେ, ଖରାରେ ଦିଶବା ନା, ଦେଖା ଦଉଛି। ହଁ, ଦେଖ, ନାଳ ହେଇଯାଇଛେ। କାଁ ଯେ ବାଲ୍ କାଟିଦେଲ, ଦେଖ ତ। ଶ୍ରଦ୍ଧା ମା, ଇଆଡ଼େ ଟିକେ ଦେଖ, ଇଆଡ଼େ ଟିକେ ଦେଖ, ହାଏ କରିଦିଅ, ହାଏ। ସେ କାଣା ଖାଉଛେ? ସେ ନଡ଼ିଆ କୋରା ଖାଉଛେ, ନଡ଼ିଆ ଖଜା। ଆଉ କାଣା ଦେଖୁଛେ? କୁକୁଡ଼ା ଦେଖୁଛେ ସେ। ଦେଖ, ପୁରା ନାଳ ହେଇଗଲା। କେନ୍ତା ଦିଶୁଛେ ନାଳ ହେବାକେ ଦେଖ। କାଇଁ ଯାଉଛ? ଇଆଡ଼େ ଦେଖ। ଏ ମାମା, ଆସ। ଦେଖ, ସେ କେନ୍ତା ଦେଖୁଛେ ଦେଖ। କାହାକେ ଦେଖୁଛ? ନି ଯିବେ, ନି ଯିବେ। ତ ଦେଖୁନ୍, ସୁନାକେ ଦେଖୁନ୍, ନାଡ଼ ମୁଡ଼ି ହେଇଯାଇଛେ ରେ। କାଁ କଲୁ ମୋର୍ ମା? ବାଲ୍ କାଁ କଲୁ ମା? କାଟି ଦେଲ। ହାଏ କରିଦିଅ। ହାଏ, ବାବା କରିଦେ ମା। ଟାଟା କର। ଇଆଡ଼େ ଟାଟା କରିଦିଅ। ଟାଟା କର। ପୁରା ନାଡ଼ ମୁଡ଼ି ହେଲା ଦିନୁ ନାଇଁ କେଁ, ପୁରା ବହୁତ ଭଲ୍ ଅଛେ। ନାଇଁ ହେଲେ ଏତେ ବଦମାସି କରୁଥିଲା ଯେ, ଖୁବ୍ ବଦମାସି କରୁଥିଲା। କାଁ କରି ଏତେ ବଦମାସି ଯେ ନାଇଁ କହନ। ଆଉ ନଡ଼ିଆ କୋରାକେ କେନ୍ତା ଧରଲାର୍ ଖଉଛେ ଦେଖ। ଖଣ୍ଡେ ଦିଅ ମା। ଆ। କେତେ ମିଠା, କେତେ ଖାଇ ପାରୁଛୁ ଦେଖ। ଆ। ଛି। ସବୁ ଖୋଲିଦେଲା। ତ ଆମେ ଉପର କରିଦେସୁ, ଆପଣମାନଙ୍କୁ ଦେଖାମୁ। ତ ଆମେ ଇଟା ଉପରକେ ଯାଉଛୁଁ, ଆପଣମାନକେ ଦେଖାମୁ ଆମେ କାଣା କରିଛୁଁ ଯେ, ନା ମା? ଦେଖୁନ୍, ମୋର୍ ଫୁଲ୍ ଗଛ୍ କେତେ ସୁନ୍ଦର୍ ଫୁଲ୍ ଫୁଟିଛେ ଦେଖୁନ୍। ନାଇଁ ତୁଲ, ନାଇଁ ତୁଲ। ଦେଖୁନ୍ ଇଟା ଫୁଲ୍ ଗଛ୍। ଏବେ ଘର୍ ଇଟା କଲା ହେଲାନ ତ, ସେଥିର୍ଲାଗି ବୋଲି ନେଇକେ ଆନଲୁ। ଆଉ ଏଟା ଭାଜି ଜଗେଇଛୁଁ ଦେଖୁନ୍। କିଏ ନାଇଁ ନି ଆଇବ। ଏଟା ଭାଜି ଜଗେଇଥିନୁ। ତ ଦେଖୁନ୍, ଦେଖି ଦଉଛନ୍, ଧାନ୍ ମାନେ ସବୁ କ୍ଷେତ୍ରଟା କଟା ସରିଗଲାନ, ଖାଲି ଖାଲି ହେଇଗଲା। ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ମୁଇଁ ପୁରା ଭଲ୍। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଦେଖା ନାଇଁ କରିନ, ଆଉ ଡାଇରେକ୍ଟ ଆଉ ଇହାଦେ ବାଜିଗଲାନ 4 ବାଜିକରି, ହଁ, 5 ମିନିଟ୍ ହେଲାନ। ଆଉ କିଛି ରନ୍ଧା ବଢ଼ା ବି ଏନ୍ତା କିଛି ନାଇଁ ଦେଖେନ। ଆଉ ଆଜି ଗୁରୁବାର, ତ ଆଜି ମଗଶିର ମାସର ଫାଷ୍ଟ ଗୁରୁବାର, ତ ମୁଇଁ ପୂଜା ପାଠ ନାଇଁ କରେନ। ଆମର୍ ଘର୍ ଟିକେ ଲିପା ପୋଛା ନାଇଁ କରବାର୍ ତାଲି, ତ ସେଥିର୍ଲାଗି ପୂଜା ନାଇଁ କରବାର୍ ବୋଇଲି। ଆର୍ ସେନ୍ତା ଗୁରୁବାରରୁ କରମି ବୋଲିକରି ଭାବଲି। ଆଉ ଆପଣମାନେ ତ ଦେଖିଲେ, ଆଉ ଆପଣମାନେ ତ ଦେଖିଲେ ଶ୍ରଦ୍ଧାକେ, ଶ୍ରଦ୍ଧା କେନ୍ତା ନାଡ଼ ହେଇଛେ। ଶ୍ରଦ୍ଧାକେ କାଏଁଥିର୍ ଲାଗି ନାଡ଼ କଲୁଁ ଯେ ସେଟା ବି ବତାମି ମୁଇଁ ଆପଣମାନକେ। ତ ଶ୍ରଦ୍ଧାର୍ ବାଲ୍ ନା ବେଶୀ କୁଞ୍ଚ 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 ଥିଲା, ଆଉ ତାର୍ ବାଲ୍ ବେଶୀ ଏନ୍ତା କୁରକୁଟି ପୁରା ଥିଲା, ତ ସେଥିର୍ଲାଗି ସେ ବାଲ୍ ମତେ ଭଲ୍ ନାଇଁ ଲାଗ୍ଲା। ସେ ବାଲ୍ ମୋର୍ ଭଲିଆ ହେବା ହେନ୍ତା ଲାଗୁଥିସି ସେ ବାଲ୍। ତ ମୁଇଁ ଭାବଲି ଶ୍ରଦ୍ଧାକେ ଖୁବ୍ ଦିନ୍ ହେଲା ବାଲ୍ ବି ନାଇଁ କାଟବାର୍, ଆରୁ ତାର୍ ଜନ୍ମ ହେଲା ବେଲେ ବାଲ୍ କାଟିଥିଲି। ତ ତାର୍ ବାପାକେ କହିଲି, ଆଉ ବାଲ୍ ଟିକେ କାଟିଦଉଁ ବେଲେ ସେ ନାଇଁ ବୋଲିକରି କହୁଥିଲେ। ତ ମୁଇଁ ନିଜେ ନାଇଁ ଆଜ୍ ବାଲ୍ କାଟିଦେମା ନ ବୋଲିକରି କହିଲି, ଆର୍ ଶ୍ରଦ୍ଧାର୍ ବାଲ୍ କାଟିଦେନୁ। ଶ୍ରଦ୍ଧାର୍ ବାଲ୍‌କେ କାଟିଦେଲାକେ ନା ଶ୍ରଦ୍ଧା ଏବେ ବହୁତ ଖୁସ୍ ଅଛେ, ବହୁତ ଭଲ୍ ଅଛେ। ଆଉ ଆଗେ ଯେନ୍ତା ଦୁଷ୍ଟାମି ହଉଥିଲା, ଘମଣ୍ଡ କରୁଥିଲା, ହେନ୍ତା ଏବେ ନାଇଁନ। ଏବେ ପୁରା ବହୁତ ଭଲ୍ ଅଛେ। ଆଉ ଯାହା କଥା ଗୁଟେ କହେବ ବୋଇଲେ ମାନୁଛେ। ନାଇଁ ତ ଆଗେ କାଣା ଗୁଟେ ଧରିଥିବା, "ଶ୍ରଦ୍ଧା, ସେଟା ନାଇଁ କର, ଛାଡ଼ିଦେ" ବୋଲି କହେବ, ସେ ଆଉ ମାନିବ ନାହିଁ କାହାର କଥା, ଜାନିଛନ୍ ତ। ପୁରା ଡାଇରେକ୍ଟ ପୁରା ଭୁଇଁନେ ଏନ୍ତା ଫଟୋ ଫଟୋ ଉଣ୍ଡି ଦେବା ଯେ କାହାର କଥା ମାନେ ନାଇଁ କିଛି ନାଇଁ। ତମେ ଯେତେ ବୁଝେ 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 ହାରି ଯିବ ବି ତମେ ମାନ ନାଇଁ ତାକେ, ପାର ବି ନାଇଁ, ଏନ୍ତା ଘାଣ୍ଟି ସାନି ଦଉଥିଲା। ତ ଏବେ ବର୍ତ୍ତମାନ ଶ୍ରଦ୍ଧା ଭଲ୍ ଅଛେ। ଆଉ ମୁଇଁ ଇଟା ଶ୍ରଦ୍ଧାକେ ଧରିଛେଁ ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଏବେ ଶ୍ରଦ୍ଧା ବହୁତ ଭଲ୍ ଅଛେ ଆଉ ବହୁତ ଖୁସି ଅଛେ, କଥା ବହୁତ ଭଲ୍ ମାନୁଛେ ଆଉ ନାଡ଼ୁ କରିଦେଲା କି କେନ୍ତା ଦିଖୁଛେ ସେ। ତ ସେଟା ଥିଲା କଥା। ଆଉ କାଣା କହେମି, ବହୁତ ଦିନ ହେଲା ଆମେ ଆପଣମାନଙ୍କର ସାଙ୍ଗେ କଥା ବି ନାଇଁ ହଉଥେଇ, ମତେ ବିଲକୁଲ ବି ଭଲ୍ ନାଇଁ ଲାଗୁଥେଇ, କାଣା କରମି। ମୋର୍ ପାଖେ ଯେନ୍ ଭିଡିଓ ଥିଲା, ମୁଇଁ ଯେନ୍ କାର୍ତ୍ତିକ ପଞ୍ଚୁକର ସେ ଭିଡିଓ ମାନେ ବି ମୋର୍ ପାଖେ ଥିଲା, ତ ମୁଇଁ ଆପଣମାନକେ ନାଇଁ ଦେଇ ପାରଲି, ସବୁ ଡିଲିଟ୍ ହେଇଗଲା। ଆଉ ଡିଲିଟ୍ ମୁଇଁ ଏକା ରାଗରେ ଡିଲିଟ୍ କରିଦେଲି, କାଣା କରମି, ମୋର୍ କାଇନମାଷ୍ଟର ତ କାମ୍ ହିଁ ନାଇଁ ଦଉଥେଇ, ତ ଭିଡିଓକେ ରଖିଥିମି, କାଁ କାମ୍ ଦେବା, ହେନ୍ତା ଭାବଲି। ଆଉ ମୁଇଁ ଖାଲି ସର୍ଟ ଭିଡିଓଟା କେତେଟା ବନେଇ କରିଦେଲି, ଆପଣମାନକେ ଭଲ୍ ଲାଗୁଥିବା। ତ ଖାଲି ସର୍ଟ ଭିଡିଓ ବନେଇ କରିଦେଲି। ଆର୍ କାର୍ତ୍ତିକ ପୂର୍ଣ୍ଣିମାର ଯେତେ ବି ଭିଡିଓ ମୋର୍ ପାଖେ ଥିଲା, ମୁଇଁ ଗୁଟେ ବି ଆପଣମାନକେ ନାଇଁ ଦେଇପାରଲି, ଦେଖେଇ ପାରନି। କାଁ କଲେ କେଦାର ବ୍ରତ ବି ଯେନ୍ ପୁନି ବ୍ରତ କରସୁଁ, ସେଇଟା ବି ଭିଡିଓ ବନେଇଥିଲି ଆର୍ ରଖିଥିଲି, ନାଇଁ ଦେଖେଇ ପାରଲି। ଆଉ କାଣା କହେମି, ଏବେ ମୁଇଁ ଅଲଗା ଏଇଟା ଆପ୍‌ରେ ଭିଡିଓ ଏଡିଟିଂ କରୁଛେଁ। ଆର୍ ମୋର୍ କାଇନମାଷ୍ଟର କାମ୍ ନାଇଁ, ଆର୍ ନା ମୋର୍ ମୋବାଇଲଟା ଆଗାଡ଼େ ପୁରା ଟିକେ ଫାଟି ଯାଇଛେ, ତ ସେଥିର୍ ଲାଗି କାମ୍ ନାଇଁ ଦଉଛେ। ତ ଦେଖୁନ୍ ମୋର୍ ଶ୍ରଦ୍ଧାକେ, ସେ ପୁରା ନାଡ଼ ହେଲା କେନ୍ତା ଦିଶୁଛେ। ହେତେ ହେତେ ଇଆଡ଼େ ଦେଖ, ଗାଇସ୍ ମାନଙ୍କୁ ଟିକେ, ବେଶୀ ବଦମାସ ଘମଣ୍ଡି। ଓ ମା, ଶୁନ, କାଣା ହେଲା? ମିନା ଆସୁଛେ, ମିନା। ଦେଖୁନ୍ ମୋର୍ ମାକେ। କାଣା ଦେଖ। ଆମର୍ ନନୀ ନାଇଁ କେଁ କଥା ହେସି, ଦେଖ ମା, କଥା ହେସୁ କି ନାଇଁ? ମୁଇଁ ବୋଇଲେ ହେଲୋ କରିଦିଅ। ଗାଇସ୍ ମାନକେ କହିଦିଅ, ମୁଇଁ ହେଲୋ କରି ଜାନସି। ଆଉ ମୁଇଁ ବାପାକେ ଫୋନ୍ କରି କରି କଥା ହେଇ ଜାନସି ବୋଇଲେ କହିଦିଅ ମା। ହଁ, ଦେଇଦିଅ। ହେଲୋ କରବ? ଆପଣମାନେ ବି ହେଲୋ କରବେ କି? ଆସୁନ୍, ମୋର୍ ଶ୍ରଦ୍ଧା ମାର୍ ସାଙ୍ଗେ କଥା ହେବେ। ଦେଖନ୍, ମୋବାଇଲ ଧରେଇ ଦେଛୁ। ଏନ୍ତା ବଦମାସ କରସି ସବୁବେଲେ, ଜାନସନ୍। ବାଏ ବାଏ କରିଦିଅ, ବାଏ ବାଏ। ହଁ, ବାଏ ବାଏ କରିଦିଅ ମା, ବାଏ ବାଏ। ଅନ୍ୟ, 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 ହେଲୋ କରବା, ମୋର୍ ସୋନା ହେଲୋ କରବା। ଦେଖୁନ୍, ସେ ସବୁବେଲେ ଏନ୍ତା ହିଁ ବଦମାସ ହେସି। ଆଉ କେତେ କ୍ୟୁଟ୍ ଦିଶି, ଦେଖୁନ୍ ମୋର୍ ମାକେ ଦେଖୁନ୍। ନାଡ଼ ମୁଡ଼ି ହେଇଯାଇଛେ, କଥା ମାନବାର୍ ନାଇଁ, କିଛି ନାଇଁ, ନାକ୍ ଆଡୁ ପାଏନ୍ ବାହାରୁଛେ, ସିଙ୍ଗାନି ସବୁ ବହୁଛେ। ହେଲୋ କରିଦିଅ, ବାପାକେ ହେଲୋ କର ମା। ଆଉ ନା ମିନ ବୋଲିକରି କହିଦେବ, ଯେତେ ଦୂରେ ଥିଲେ ବି ପଲେଇ ଆଇବା ଟୁକେଲ୍, ଜାନସନ୍। ଦେଖୁନ୍, ଇଟା ହେଲୋ କରୁଛେ। ମାମା ଘରକେ ହେଲୋ କରୁଛନ୍ ମା। ମାମା, ମାମା, ମାମା ଆସ। ତାର୍ ମାମା ଘରକେ ହେଲୋ କରୁଛେ ଦେଖୁନ୍। ଆର୍ ମୋର୍ ଶ୍ରଦ୍ଧା ମାକେ ଟିକେ କେନ୍ତା ଯେ ଆପଣମାନେ ମୋର୍ ଶ୍ରଦ୍ଧା ମାକେ ଦେଖିକରି ଆପଣମାନେ ଲାଇକ୍ ଗୁଟେ କରିଦେବେ କି ନାଇଁ? ମୋର୍ ଝିଅ ଲାଗି ତ ଲାଇକ୍ ଗୁଟେ ବନବାର୍ କଥା କି ନାଇଁ? ତ ପ୍ଲିଜ୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଆର୍ ମତେ ବହୁତ ସାରା କମେଣ୍ଟ କରବେ ଭିଡ଼ିଓ କେନ୍ତା ଭଲ୍ ଲାଗଲା ବେଲେ। କାଇଁ ଯିବ ମା? ଓ, ବେଶୀ ବଦମାସି ହଉଛେ ନା। ବାଏ ବାଏ କରିଦିଅ। ତ ଆମେ ସେତେବେଲା ଲାଗି ରଖୁଛୁଁ, ଦେଖା ହେମା କାଲକେ ନେକ୍ସଟ ଭିଡ଼ିଓରେ। ରହିଲୁ, ଟାଟା, ବାଏ। You said